So hello everyone, most welcome back to my another new vlog video. ତ ଭାଇମାନେ, କେନ୍ତା ଅଛ? ଉମ୍ମିଦ କରୁଛେଁ ସମସ୍ତେ ଭଲ୍ ଏକା ଥିବ ଆଉ ମୁଇଁ ବଢ଼ିଆ ଅଛେଁ। ତ ହଁ ଭାଇ, ଜାନିଥିବ କାଲିକେ ଆମେ ଯାଇଥିଲୁ କେନ୍ପାଲିକେ ନାମଯଜ୍ଞ ଦେଖବାର୍ ଲାଗି, ଆଉ ଇଟା ଜଷ୍ଟ ଫିରୁଥିଲୁ ତ ସକାଲୁ ସକାଲୁ ଆଜିକା। ଆଉ କାଣା ହେଲା କି, ମାନେ ଇଟା ଜଣେ ସାଙ୍ଗର ଗାଁ ବାଟୁ ଇଟା ଯିବାର ହେଲା, ତ 7-8 ବରଷ ହେଲାନ, 7 ବରଷ ପ୍ଲସ୍ ହେଲାନ, ସେ ସାଙ୍ଗକେ ତାର୍ ମାନେ ନାଇଁ ଦେଖବାର୍। ସୋସିଆଲ ମିଡ଼ିଆରେ ତାର୍ ମାନେ ଏନ୍ତା କଣ୍ଟାକ୍ଟ ଥିଲା, ଚାଟିଂ ଫାଟିଂ କରୁଥିଲୁ, ବାକି ସାମ୍ନାରୁ କେବେ ନାଇଁ ଦେଖବାର୍ ତେଲ୍। ଆଉ ଆଜିକେ ପୁରା 7 ବରଷ ପ୍ଲସ୍ ହେଲାନ, ତ ତାକର୍ ଗାଁ ବାଟୁ ଇଟା ଯାଉଛୁ, ତ ବୋଇଲେ ତାକର୍ ଘରକେ ଟିକେ ଯିମି ବୋଲୁଛେଁ, ତାର୍ ରିଆକ୍ସନ୍ ଦେଖବାର୍ ଲାଗି ଖାଲି ସ୍ପେଶାଲି। ଆଉ ମାନେ ତାହାକେ ନାଇଁ କହିଥାଇ ବୋଲ ତ ଯେ ମୁଇଁ ତୁମର୍ ଘରକେ ଯାଉଛେଁ ବୋଲିକରି, କି ତାକର୍ ଘର୍ ବି ମୁଇଁ ନାଇଁ ଦେଖବାର୍ ତାହେଲେ, ଜଷ୍ଟ ପଚରାମି। ଏଟା ତାକର୍ ଗାଁରେ ଅଛୁ। ଆଉ ଉଲୁଣ୍ଡା ସାଇଡ଼୍ରେ ତାକର୍ ଗାଁ ହୋ। ଏନେ ତାର୍ ମାନେ ନୂଆ କରି ତାର୍ ମାନେ ସେମାନେ ଜମି ବାଡ଼ି ଘିନି କରି, ଡିହି ଘିନି କରି ଏଟା ଘର୍ ଗୁରା ବନେଇକି ରହୁଛନ୍। କେନା ତାକର୍ ଘର୍ ଯେ ମୋର୍ ନାଇଁ ଜାନି। 27-28 ବରଷ ହେବା, 27-28 ବରଷ ହେଇଯିବା। ଦୁଇଟା ଭାଇ ଅଛନ୍ ଏନ୍ତା ଲାଗୁଛେ, ତାକର୍ ବହେନ୍ ମାନେ ସବୁ ବିହା ହେଲେନ, ସେ ଦୁଇଟା ଭାଇ ଏନ୍ତା ଲାଗୁଛେ। ସେ ହେମାନ ତ ଯିଏ କି ବଡ଼। ବୁଝିଲି, ନାଁଟା କହୁଛେ, ହେନ୍ତା ନାଁ ବୁଢ଼ା ହେଇଗଲେ ପିଲାଟେ, ତାର୍ ଫଟୋ ଦେଖିଲେ ଜାନବ। ହଁ। ତ ସେନେ ଜଣେ ଭାଇକୁ ପଚରାଲି ବୋଲେ ତ, ବୋଲେ ତାକର୍ ଘରକେ ବତେଇଦେଲେ। ଆଉ ତାର୍ ନାଁ ହେମାନନ୍ଦ ବୋଲି ପଚରାଲି, ବୋଲେ ହେମାନନ୍ଦ ବୋଲେ କିଏ ନାଇଁ ଜାନବାର୍। ତାର୍ ନାଁ ଆକ୍ଚୁଆଲି ଆଦର୍ଶ, ଆଉ ଅଫିସିଆଲ ନାଁ ହଉଛେ ହେମାନନ୍ଦ, ହେଲା। ତ ସେନେ ପଚରାଲି ଯେ ନାଇଁ ଜାନି ହୋ ବୋଇଲେ, ତ ତାକର୍ ଫଟୋ ଦେଖାଲି, ଆଉ ଫେସବୁକ୍ ଆକାଉଣ୍ଟରେ ଆଦର୍ଶ ଥିଲା। ତ ଇହାଦେ ତାକର୍ ଘର୍ ଦେଖିଦେଲି, ଇହାଦେ ଫେର୍ ଜଣେକେ ପଚରାବାକେ ପଡ଼ବା। ତାକର୍ ଘର୍ ଏବେ ତକ୍ ବି ମୁଇଁ ନାଇଁ ଜାନବାର୍, ତ ଇ ପାଖେ ଅଛି ବୋଲି କହୁଛନ୍। ତ ପଚରାସି ଟିକେ। ଆଜ୍ଞା, ଆଦର୍ଶ ତାକର୍ ଘର୍ କେନ୍ଟା? ଆଦର୍ଶ। ଆଦର୍ଶ କାଣା? ମେହେର। ଆଦର୍ଶ ମେହେର। ହେମାନନ୍ଦ? ଏଇ, ଆଦର୍ଶ କାର୍ ଘର୍ ବୋ? ଏଇଟା? ହଁ। କିଏ ନାଇଁ ଜାନବାର୍ ଆଦର୍ଶ ବୋଇଲେ ବୋଲେ ତ କେନ୍ ଜଣେ ବାଉଁଶନୁ ଆସି କହୁଛନ୍ କି? ଆଦର୍ଶ ଏଠି କହୁଛନ୍ ତ। ଆଉ ଭାଇ, କେନ୍ତା ଅଛୁ? ଭଲ, ଭଲ। ଚିହ୍ନି ନା ପାରିଲୁ ନି? ରଖୁଛେଁ କାକା। ଚିହ୍ନି ନା ପାରିଲୁ ନି? ହଁ, ଚିହ୍ନି ଯିବ। ମାନେ ପହେଲାରୁ ଚିହ୍ନି ପାରିଲୁ ନି? ହଁ, କେନ୍ତା? ଦେଖ, ଆମର ଆଦର୍ଶ ଭାଇ କେତେ ଚେଞ୍ଜ ହେଇଗଲାନ। ମୁଇଁ ହେମାନନ୍ଦ ବୋଲି କହିଲି ଯେ ତତେ କିଏ ନାଇଁ ଜାନି ବୋଇଲେ। ଆଦର୍ଶ ବୋଲି ବୋଇଲେ ସିନା। ହେମାନନ୍ଦ ବୋଇଲେ। କାଣା ଚାଲିଛେ କହ, ହାଲଚାଲ? ବାଲ୍ ସବୁ ପାଚିଗଲାନ ତ। ମୋର ବି ସେମ୍ ପାଚିଗଲାନ ତ। ଆଉ କାଣା ହାଲଚାଲ କହ? ଭଲ୍। ଭଲ୍ ସବୁ। ହିରୋ ଭଳିଆ ଦିଶୁଛୁ ବୋଲ। ଆଁ? ହିରୋ ଭଳିଆ ଦିଶୁଛୁ। ଆଗରୁ ବି ହିରୋ ଭଳିଆ ଦିଶୁଥିଲୁ, ଏବେ ବି ହିରୋ ଭଳିଆ ହବ ସବୁବେଳେ। ସବୁବେଳେ ଆମେ ହିରୋ। ଆଉ ମୋର କାଣା କାଣା ଚେଞ୍ଜେସ୍ ହେଇଛେ କହ ତ? ଏଇ, କୋଲିଆ ହେଇଗଲାନି। ମୁଇଁ କୋଲିଆ ହେଇଗଲିନ ହେଲା। ହଁ। 7 ବରଷ ଆଗରୁ ତାର୍ ମାନେ କେନ୍ତା ଦିଶୁଥିଲି, ଇହାଦେ କେନ୍ତା ଦିଶୁଥିଲି? କାଣା କାଣା ଚେଞ୍ଜେସ୍ ହେଇଛେ କହ? ଇହାଦେ ଫିଟ୍ କେ ଅଛେ ବାକି। ଫିଟ୍ ଅଛେ? ଆଗରୁ ନାଇଁ ତେ ଫିଟ୍? ଆଗରୁ ଠିକ୍ ଅଛି। ଆଗ କେନ୍ତା ଥିଲି? ବ୍ଲାକ୍ ହେଇଗଲା। ଆଗ ମୁଟା ଥିଲି କି ପତଲା ଥିଲି ଆଗ? ଆଗ ମୁଟା ଥିଲି କି ପତଲା ଥିଲି? ଆଗରୁ ଟିକେ ପତଲା ହେଇଯାଇଛି। ଏବେ ପତଲା ହେଇଯାଇଛେ ବୋଲୁଛେ। ବୋଲେ ଠିକ୍ ଅଛେ ତାର୍ ମାନେ ହେଲା। ଆଗ ଯେନ୍ତା ଥିଲି ଏବେ ଠିକ୍ ଅଛେ। ସେନ କେନ ମୁଟା। ତ କାଣା ହାଲଚାଲ କହ, କାଣା ଚାଲିଥିଲା, କାଣା କରୁଥିଲୁ? ବୁନାବୁନି ଚାଲିଛି ଆର୍ କାଣା କରବା। ଗୁଟେ ଶାଢ଼ୀ ବୁନଲେ କେତେ ହଉଛି? 2500। 2500? ମତେ ଶିଖେଇ ଦେବୁ କେଁ? ବୁନାବୁନି, ମୁଇଁ କିଛି କାମ ନାଇଁ କରବା, ଖାଲି ବ୍ଲଗିଂ କରୁଛେ, ଆର୍ ବ୍ଲଗିଂରେ ପଇସା ପତର ଭଲସେ ନାଇଁ ଆସବାର୍। ଘର ପଚାରିଲି। କାହାକେ? ମୁଇଁ ଜଣେ ପଚାରିଲି, ସେମାନେ ନାଇଁ ଜାନଲେ ବୋ, ମାନେ ଆଦର୍ଶ ବୋଲତେ ହେମାନନ୍ଦ ବୋଲି ନାଇଁ ଜାନଲେ। ହଁ। ଫିର୍ ଆଦର୍ଶ କହିଲି ଯେ, ନାଇଁ, ଆଦର୍ଶ ବୋଲି ଭୁଲି ଯାଇଥିଲି ମୁଇଁ ହେଲା। ଫିର୍ ଫେସବୁକରେ ସର୍ଚ୍ଚ କଲି ହେମାନନ୍ଦ ବୋଲି ଯେ ଆଦର୍ଶ ବାହାରଲା ତୋରଟା। ଆଉ ତାପରେ ଯାଇକରି ଜାନଲି ଆଉ। ଆଉ କାଣା ହାଲଚାଲ, କେବେ ବିହା ହବ କହନ? ବିହା ହେମା ଯେ। ତୁଇ ବିହା ହେଲେ ଯେ ମୁଇଁ ବିହା ହେମି। Next year. କାଁ ଲାଗି ନା ବିହା ହବାର? ନେକ୍ସଟ ଇୟର ବୋ। ହଁ ଯେ, କାଁ ଲାଗି ନା ବିହା ହବାର 2 ଦିନ? କହନ। ହେମା ଯେ ବୋ। ଘର ଦୁଆର ବନାଲେ ବିହା ହେମା। ବାଇକ୍ କେନ୍ତା ଅଛି? ଭଲ ଅଛେ ବୋ। ତୋର ବାଇକ୍ କାଁ କଲୁ ବୋ, ତୋର ସେ ଆଇସ୍ମାର୍ଟ? ଆଇସ୍ମାର୍ଟଟା ଘରେ ରଖିଛି। ଆଉ ସେଟା ବି, ହେଟା କାହାଟା? ହେଟା ସେ ମୋର୍ ଜଇଁ ଗୋଟେ। ହଁ। ଆଇସ୍ମାର୍ଟ ସେଟା ଅଛି ଘରେ? ହଁ। ଇଟା ଭଲ ଅଛେ ବୋ, ଲେଖିଦେଇଛୁ ନା? ୟୁଟ୍ୟୁବ୍ ଚ୍ୟାନେଲ୍ ନା ଲେଖିଦେଇଛୁ, ପ୍ରମୋସନ୍ ଦେଖିବେ ବୋଲିକରି। ଫଟୋ ଫଟୋ ଦେଖ ମୋର୍ ବାଇକ୍ରେ। ହାଫ୍ ପ୍ୟାଣ୍ଟ ପିନ୍ଧି ଯାଇ যাব। କିଛି ନାଇଁ, ହାଫ୍ ପ୍ୟାଣ୍ଟରେ ଜଷ୍ଟ ସ୍ମାର୍ଟ ଦିଶୁଛୁ, ପୁରା ସେକ୍ସି ଦିଶୁଛୁ, ହେଲା। ଷ୍ଟାଣ୍ଡ ଉପର କରିଦେ। ଷ୍ଟାଣ୍ଡ ଫ୍ୟାନ୍ ଟାକିବି। ହଁ। ଗୋଡ଼ ନାଇଁ ପାଇବାର যাব। ଗୋଡ଼ ନାଇଁ ପାଇବାର, ହେ ଚଲୋ, ଇଏ ତୋର ଗୋଡ଼ ନାଇଁ ପାଇବାର। ହେଲା। ଆଉ କାଣା କହ, ହାଲଚାଲ କହ। କେନ୍ତା ଲାଗଲା ଆମର୍ ଗାଡ଼ି? ଟିକେ ଟିକେ ବାହାର କର। କିଏ? ନଟିଆ। ଏ ନଟିଆ କିଏ ରେ? ଆ ତ, ଆ ତ, ଆ ତ। ଆ ତ। ନଟିଆ କିଏ? ଆସ। ଆସ। ତୁମର ନଟିଆ। କାଇ ତୁମର ସିଙ୍ଗେ ନାଇଁ ମାରବା ଯେ? ମୋ ନାଁ ସତ୍ୟମ ବଲ। ମୋ ନାଁ ସତ୍ୟମ। ତୁମର ନାଁ ସତ୍ୟମ? ନାଇଁ। ତୋର ନାଁ କାଣା କହରେ? ସୋନାଲି। ମୋ ନାଁ ସୋନାଲି। କେତେ କେତେ ପଢ଼ସ? ମୋ ନାଁ ଯେ ସତ୍ୟମ। ରାଉତ ମାନେ। ନଟିଆ। କାଁ କରିବୁ ପଇସା? ପଇସା ଟିକେ ଦିଅ ତ, ମୁଇଁ ଚକୋଲେଟ୍ ଘିନମି। କିଏ ଦେଲା? କିଏ ଦେଲା? କାଣା ଜାନଲନ ଟିକେ କହ ତ ଟିକେ। ଅ ଜାନଲନ? ଆଉ କାଣା ଜାନିଛ? ହେଁ? ହଁ, ଯ। ବୋଲେ କେବେ ବୁଲେଇ ବୁଲା ଆଣିବୁ କହ? ଯେବେ ଆସିବୁ ଯିମା। କେନ୍‌କେ ଯିମା? ଯେନ୍‌କେ ବୋଲବୁ। କେନ୍ତା ଲାଗଲା ମୋର୍ ବାଇକ୍, କେନ୍ତା ଲାଗଲା? ବଢ଼ିଆ, ଏକ ନମ୍ବର। ଭଲ ଅଛି ତ? ଝକାସ୍। ଠିକ୍ କଲି ନି R15 ଘିନି କରି, କି ନାଇଁ ଘିନବାର କଥା? ଭଲ ଅଛି। ନାଇଁ, ନାଇଁ, ହେଟା କହେବି ଯେ ଭ୍ଲଗ୍‌ରେ ନାଇଁ କହେ। ହେନ୍ତା କହେବି ତ। ଠିକ୍ କଲୁ କି ନାଇଁ କଲୁ ଯେ। ଆଉ କାଣା କହ, ହାଲ ଚାଲ ବତା। ଭଲ। କେବେ ବୁଲେଇ ନବୁ? ବୁଲେଇ ତୁଇ ନେବାର କଥା ମତେ। ମୁଇଁ ନେମି। ସବୁଆଡ଼େ ଯାଉଛୁ ଏକଲା। ମୁଇଁ ଅଲଗା ଆଡ଼େ ଯିମି ଯେ, ମାନେ ତୁମର ଇ ସାଇଡ଼୍‌ରେ କେବେ ବୁଲେଇ ନମା, ବୋଲେ ଇଥର। ଆର୍ କାଣା ତୁଇ ନାଇଁ ଦେଖିବ ଜାଗା ବାକି ଅଛି। ନାଇଁ ଦେଖବାର ତାହେଲେ, ମୁଇଁ ପାତାଳୀ ଶ୍ରୀକ୍ଷେତ୍ର ନାଇଁ ଯିବାର ତାହେଲେ। ଯିମା ଯେ କେବେ ଦିନ ଆଜି। ଟୁକେଲ ଗୁଡ଼ା ଖୋଜିଦେମି ଆମର ଗାଁରେ। ହେଁ? ତତେ ତ କିଏ ରିଜେକ୍ଟ ନାଇଁ କରନ୍ ଭାଇ, ସତ୍ କଥା କହୁଛେଁ, ତୁଇ ଖାଲି ଯିବାର କଥା। ହଁ ବୋଲଲେ। ହେଁ? ଆଜ୍ ତକ୍ ତାର୍ ମାନେ କେବେ ଗଲୁନୁ କେନି, ଦେଖି ଦୁଖା ଗଲୁନୁ କି ନାଇଁ? ନାଇଁ, ନାଇଁ। ନାଇଁ ଯିବାର ତ? ଆର୍ 2 ବରଷ ଗଲେ ଆଇକିରି। ତୁଇ ଯିବୁ ଦେଖିବୁ, ଯଦି ରିଜେକ୍ଟ କରିଦେଲେ, କିଏ ମନା କରିଦେଲା ବେଲେ କାଣା ସେ? କିଏ ମନା କଲା? ଆମର ପିଲା ଟିକେ। ହେଁ? ହଁ। ମ୍ୟାରେଜ୍ କରବା। ହଁ। ନାଇଁ, ଖୋଜମା ବୋଲୁଛେଁ, ତତେ ମନା ନାଇଁ କରିପାରୁନ, ତୁଇ ହିରୋ ହେଲା। ମ୍ୟାରେଜ୍ କଲା ଆର୍ କେନ୍ ଯିମା। ହେଁ? ହଁ, ମ୍ୟାରେଜ୍ କଲା, ଆଡଭାନ୍ସ କଲେ ଠିକ୍ ନାଇଁ ହୁଏ। ଭାଇ, କିଏ ରିଜେକ୍ଟ ନାଇଁ କରିପାରୁନ ରେ ଭାଇ, ହିରୋ ଭଳିଆ ଦିଶୁଛୁ ପୁରା। ଗଲା ବେଲକେ ଯିମା। ସତେ? କିଏ କେନ୍ ଫିଲ୍ମ ମାନେ କାମ କରିବୁ ବୋଲେ କହ, କଣ୍ଟାକ୍ଟ କରିଦେମି। ହିରୋ ହେବୁ ବୋଲେ। ନାଇଁ, ନାଇଁ, ବଢ଼ିଆ ଅଛେ। SS Rajamouli ସାର୍ଙ୍କର ସାଙ୍ଗେ ମୋର୍ କଣ୍ଟାକ୍ଟ ଅଛେ ବୋ, କହେମି। କାଁ? ତାଙ୍କର ବାହୁବଲି 4 ଆସବାର ଅଛେ। ମୁଇଁ ଭଲ ଅଛେ। ବାହୁବଲି 3 ଆସବାର ଅଛେ, ଦେଖ, ହିରୋ ଖୋଜୁଛନ୍। ନାଇଁ, ନାଇଁ। ତତେ ନେମୁ ଫିଲ୍ମରେ। ଆଉ କାଣା କହ? ହାଫ୍ ପ୍ୟାଣ୍ଟ ପିନ୍ଧି ସେକ୍ସି ଦିଶୁଛୁ ଭାଇ। କେତେ ମେଗାପିକ୍ସେଲ କ୍ୟାମେରା ହବ ଏଇଟା? 50। ଏଇଟା? ହୁଁ। ହେନ୍ତା। ବୋଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ ଟିକେ କହିଦେ, ମୋର୍ ସବସ୍କ୍ରାଇବର ଭାଇମାନଙ୍କୁ। ଏଇଟା ମୋର୍ ତାର୍ ମାନେ ବେଷ୍ଟ ଫ୍ରେଣ୍ଡ ଟେ, ଏକା ସାଥେ କାମ କରୁଥିଲୁ। ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର। ହେଲା। ହଁ, thank you, thank you, thank you ଭାଇ, thank you. Okay. ଦେଖ, ବହୁତ ଦିନ ବାଦ, ମାନେ ଏଇଟା 7 ବରଷ ପ୍ଲସ୍ ହେଇଗଲାନ ବୋଲ ତ। ଆମେ ଲାଷ୍ଟ ଟାଇମ୍ ତରଭାରେ କାମ କରୁଥିଲୁ। ବେଷ୍ଟ ଫ୍ରେଣ୍ଡ ତ 7 ବରଷ କେନ୍ତା ହେଲା? ବେଷ୍ଟ ଫ୍ରେଣ୍ଡ ତ 7 ବରଷ ତ କେନ୍ତା ନାଇଁ ଭେଟ କରୁଛୁ। ମାନେ ସୋସିଆଲ ମିଡ଼ିଆରେ କଣ୍ଟାକ୍ଟ ଥିଲା ବୋଲ ତ, ଇ ବାଟୁ ଆ ଯା କରବାର ହଉଥିଲା। ବାକି ତାଙ୍କର ଘର ମୋର୍ ସୋର୍ ନାଇଁ ପଡୁଥାଏ। ଥରେ ମାନେ କେଭେ ନାଇଁ ଆସିଥାଏ ବୋଲ ତ, ବାକି ଜାଣିଥିଲି ଯେ ଏଇଟା ରହୁଛନ୍ ବୋଲି, ନୂଆକରି ତାର୍ ମାନେ ଜମିବାଡ଼ି ଘିନିକି ରହୁଛନ୍ ବୋଲିକରି। ଆଉ ତାର୍ ବୁନା ବୁନି ଚାଲିଛେ ଆଉ। ନା ବୋ, ଇଆଡ଼େ କମାନି ଅଛେ, ଘରେ କମଉଛେ। ଜାନିଛ ତ ଭାଇ, ଗୁଟେ ଶାଢ଼ୀ ବୁନଲେ ତାର୍ ମାନେ 3000, 2500 ଶାଢ଼ୀ ଜାନିକିରି ଟାଇମ୍ ବୋଲେ 5000, 7000 ବି ହେବା। କମାନି ଉପରେ କମାନି ହେଲା। ଯଦି ତୁମର ନଜରେ କେନେ ଯଦି ଭୁଲ, ମାନେ ଆମର ମେର୍ ଟୁକେଲ ମାନେ ଅଛନ୍ ବୋଲେ କଣ୍ଟାକ୍ଟ କରବ, ଆମର ହେମାନନ୍ଦ କି ବିହା କର୍ମା ଆଉ। ଆରେ ତାର ମୋବାଇଲ ଚେକ୍ କରୁଛେଁ, ମୋର୍ ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରିଦେବା ବୋଲେ ବହୁତ କଥା ଶୁଣବା ଭାଇ, ମୋବାଇଲ ଧର। ଇଆଡ଼େ ସର୍ଚ୍ଚ କରମି ମୋର୍ ଚ୍ୟାନେଲ୍ ନା, ଯଦି ସବସ୍କ୍ରାଇବ୍ ନାଇଁ ହେଇଥିବା ନାଇଁ, ବହୁତ ଗାଳି ଶୁଣବା। ମୋର୍ ଭିଡ଼ିଓ ମାନେ ଦେଖସି କି ନି ଯିବେ ଚେକ୍ କରମି, ମୋର୍ ଭିଡ଼ିଓ ମାନେ ଦେଖସି କି ନି ଯିବେ ଚେକ୍ କରମି, ହେଲା। ଦେଖ, ନାଇଁ, ନାଇଁ, ହେଇଯାଇଛି। କହିଦେଇଥିବ ବୋଲେ ଆଗରୁ ଅନସବସ୍କ୍ରାଇବ୍ କରିଦେଇଥିବୁ। ସବସ୍କ୍ରାଇବ୍ ହେବାଟା ହେଇଯାଏ ବୋଲ ତ, ବାକି ଭିଡ଼ିଓ ମାନେ ନାଇଁ ଦେଖବାର ହେଲା। କେତେଟା ଦେଖିବୁ? ଗୁଟେ ଗୁଟେ ଭିଡ଼ିଓ ଦେଖସି ଖାଲି, ଯେନ୍ଟା କି ସ୍କିପ୍ କରି କରି ହେଲା ଲାଷ୍ଟ। ନାଇଁ ବୋ, କାହିଁକି? ସମୟ ନାଇଁ, ନାଇଁ। କାଇଁ କାମ କରୁଛୁ ଭାଇ, ସମୟ ନାଇଁ? ନା, ମାନେ ମୋବାଇଲ ମୋର 3 GB, 3 GB ପଡ଼ି ଯାଏ ନେଟ୍, ଜାଣିଛୁ? ହେନ୍ତା କେଁ? ମତେ ହେଲେ ହଟସ୍ପଟ୍ ଦେ ତ କାଁ। ମାନେ ସବସ୍କ୍ରାଇବ୍ ତ କରା ହେଇଛେ ଭାଇ, ବାକି ଭିଡ଼ିଓ ନାଇଁ ଦେଖବାର, ସ୍କିପ୍ କରି ଦଉଛେ। ଚଲବା ଆଉ। ନିଜର ସାଙ୍ଗମାନେ ତ ହେନ୍ତା କରସନ୍, ଆର୍ ବାହାରିଆ ଲୋକ କାଣା କହେବେ? ଯାଇଛି ପଇସା ମୋଟା ନା, କେତେ ହେଇଗଲା। ଆଉ ଗାଁ ଘରେ ମୁଁ ମୋର କେତେ, ତୁଇ ଭାଇ ବହୁତ ବୁଢ଼ା ହେଇଯିବ ତ। ଭୁଲି ଗଲି। ହେଁ? ଭୁଲି ଗଲି ନା। ପୁରା ଫାଇନାନ୍ସ ପୁରା ଟିକେ ଭାରି ଭଳିଆ ଲାଗୁଛି। ଫାଇନାନ୍ସରେ ଭୁଲି ଗଲି। ଫାଇନାନ୍ସରେ ଭୁଲି ଗଲି। ଫାଇନାନ୍ସରେ ଆଇଲା। ଆଗର ଫଟୋ ମାନେ ବି ମୋର୍ ପାଖେ କେତେଟା ଆସେ ବୋଲ ତ, ଦୁଇ ଜଣଙ୍କଟା ଏଡ୍ କରମି ଦେଖବ, ଆଗ କେନ୍ତା ଦିଶୁଥିଲୁ ଆର୍ ଇହାଦେ କେନ୍ତା ଚେଞ୍ଜ ହେଇଗଲୁନ 7 ବରଷ ପରେ। ଦେଖାମି ତମକୁ, ଭିଡ଼ିଓରେ ବି ଆସବା ତାଙ୍କର, ଆମର ଦୁଇ ଜଣଙ୍କର ଫଟୋ ମାନେ କେନ୍ତା ଥିଲୁ ଦେଖବ। ଗୋଟେ ଭିଡ଼ିଓକେ, କେନ୍ ଭିଡ଼ିଓକେ ଆସି 3000, 4000 ଟଙ୍କା ତ କେନ୍ ଭିଡ଼ିଓକେ 5 ଟଙ୍କା ବି ନାଇଁ ଆସେ, ହେନ୍ତା। ଇହାଦେ ଦିନିକିଆ ହିସାବେ ହିସାବ କରମି ବୋଲେ ନାଇଁ। କପିରାଇଟ୍ ହେଲା ଭିଡ଼ିଓ ମାନେ ନା ଆସେ। ନାଇଁ ଆସେ। ଦିନେକେ ହେନ୍ତା 30 ଟଙ୍କା, 40 ଟଙ୍କା ହେସି ଭାଇ, ସତ୍ କଥା କହେବାକେ ଗଲେ। ଇହାଦେ ହେନ୍ତା ଚାଲିଛେ ତାର୍ ମାନେ। ଗୁଟେ ଭିଡ଼ିଓ ଲାଇକ୍ ଆର୍ ସେୟାର ଇଟା ମାନେ ବଢୁଥିଲେ। 4000 ଲୋକ୍ ଦେଖଲେ ନାଇଁ ହେ। 4000 ଲୋକ୍ ଦେଖଲେ ହେନ୍ତା 82 ଟଙ୍କା, 4000 ଘଣ୍ଟା ୱାଚିଂ। ନାଇଁ, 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 ହେଟା ଅଲଗା, ହେଟା ମନିଟାଇଜ୍ ହେବାଟା। କେନ୍ଟା? କେନ୍ଟା ତୋର? ଆଗରଟା। ବୋଲେ ହିରୋ ମାନେ ଏଇଟା। ତୋର ମାମୁଁ ଘର ଗାଁକେ ଯିବୁ, ତୋର। ଆଉ କାଣା କହବୁ ଭାଇ କହ? କେନ୍ତା ଲାଗୁଛେ ମତେ ଏତ୍କି ବରଷ ପରେ ଦେଖିକରି? ପୁରା ବହୁତ ଖୁସ୍। ବହୁତ ଖୁସ୍। ଭାବି ନାଇଁ ଥାଏ ଯେ ଘରକେ ଆସିକି ଡାକୁ ବୋଲିକି ତାର। ଆସିଥିଲି, ଏବାଟେ ଯାଉଥିଲି ଆଉ ଆସିଲି, ବହୁତ ଦିନ ନାଇଁ ଭେଟ କରା ବୋଲି ଆଉ। ପାଟି ମୁଇଁ ଖୋଲିଲି ଯେ ଖୁସି ହେଇଗଲ ନାଇଁ? ମୁଇଁ ଦେଖିଲି ସିନା ଫୋନ୍ରେ କଥା, ତୋର ଭଏସ୍ ଜାନଲି। କେନ୍ତା? ତୋର ଭଏସ୍ ଜାନଲି ଆଉ ଥିବା ବୋଲି। ଚାଲନୁ ଭାଇ, ଭେଟ୍ ପଡ଼ମା।